ମହାମନ୍ତ୍ରୀ। 7 ଦିନ ଧରି କରି ଚାଲିଥିବାର କାଣ୍ଡେତରା ବିରାଟ କୋଶଲି ଧନୁଯାତ୍ରା ଶେଷ ହୋଇଛେ। ଶେଷ ରାଏତ୍ନେ କୃଷ୍ଣ ବଲରାମକେ ଦେଖବାର୍ କାଜି ତରସି ଯାଇଥିଲେ ମହାରାଜ କଂସ। ଶେଷକେ ମଥୁରାକେ ଆସିକରି କଂସ ରଜାକେ ମାରଲା ଉତାରୁ ଧନୁଯାତ୍ରା ଶେଷ ହୋଇଥିଲା। ହଜାର ହଜାର ଲୋକର ଭିଡ଼ନେ ଗଜଗଜେଇ ପଡ଼ିଥିଲା କାଣ୍ଡେତରା ଗାଁର ଖେଲ ପଡ଼ିଆ। ମୁଖ୍ୟ ଅତିଥି ଭାବେ ଯୋଗ ଦେଇଥିଲେ ଓଟିଭି ନୂଆପଡ଼ା ଜିଲ୍ଲା ପ୍ରତିନିଧି ମାୟାଧର ସରାଫ ଆରୁ ଗରିବ ସେନା ଆବାହକ ରବି ମଙ୍ଗରାଜ। 2015 ମସିହାରୁ କୋଶଲିରେ ଧନୁଯାତ୍ରା କରୁଛେଁ। ଇଟା ଧନୁଯାତ୍ରା ନାଟକ ମାଧ୍ୟମରେ ମୁଇଁ ଭାଷା ଆନ୍ଦୋଳନ କରୁଛେଁ। ଇ ଭାଷା ପଲ୍ଲୀରୁ ଦିଲ୍ଲୀ ତକ୍ କେନ୍ତା କରି ପହଞ୍ଚିବା, ସେଥିର୍ ଲାଗି ମୁଇଁ ସବୁବେଲେ ଚେଷ୍ଟା ଲଗାଇଛେଁ, ଚାଲିଛେ। ଆର୍ ଏଜ୍ ଯେତ୍କି ଲୋକ୍ ଇ ଭାଷାକେ ଗ୍ରହଣ କଲେନ, ମୁଇଁ ଦେଖିକରି କେତେନି କେତେ କୁରୁତ୍ କୁରୁତ୍ ହେଇଯାଉଛେଁ। ମୋର୍ ମନ୍ କେତେନି କେତେ ଉତ୍ସାହ ହଉଛେ, ଆନନ୍ଦ ହଉଛେ। ମତେ ବଲ୍ ବଫୁ ମିଲୁଛେ କି ଇ ଭାଷାର ଆନ୍ଦୋଳନକେ ମୁଇଁ ବିଶ୍ୱାସ ଅଛେ ମୋର୍ ଯେ ପଲ୍ଲୀରୁ ଦିଲ୍ଲୀ ତକ୍ ପହୁଞ୍ଚେଇ ପାରମି। ଆଉ ଇଟା 2015ନୁ ଆସିକରି ଏଜ୍ 2023 ମସିହା ଆସ୍ଲା, ଏଜ୍ ଲୋକ ସମସ୍ତେ ସବୁଆଡ଼େ ଇହାଦେ ଲୋକ କହେଲେନ କି ସମସ୍ତେ କୋଶଲିରେ ଏକା କର। ଇହାଦେ ବରଗଡ଼ ଧନୁଯାତ୍ରାରେ ବି ଲୋକଙ୍କର ଡିମାଣ୍ଡ ହେଲାନ କି କୋଶଲି ଭାଷାରେ କରାଯାଉ ବରଗଡ଼ ଧନୁଯାତ୍ରା। ତ ମୁଇଁ ରାଜେନ୍ଦ୍ର ବାଗ, ମୁଇଁ କୋଶଲି ଧନୁଯାତ୍ରାନ ମହାମନ୍ତ୍ରୀ ବିଲ୍ କରୁଛେଁ। ଆଉ ଯେନ୍ ଦାଦା ଘରେ ଯେନ୍ ମଧୁସୂଦନ ଦାଦା ଅଭିନୟ କରୁଛନ୍, ସେ ଜଣେ ହଉଛନ୍, ତାଙ୍କର ପେସା ଶିକ୍ଷକ, ଆଉ ତାଙ୍କର ନିଶା ହଉଛେ କଳାକାର ଜୀବନରେ ସେମାନେ କଂସ ଭୂମିକାରେ ରୋଲ୍ କରୁଛନ୍। ଏମାନେ ପ୍ରାୟ ସକାଲୁ ସ୍କୁଲକେ ଯାଇକରି ଫେର୍ ଠିକ୍ ସନ୍ଧ୍ୟାକେ ଆସିକରି ଅଭିନୟ କରୁଛନ୍। ଏମାନଙ୍କର ସାଙ୍ଗେ ପ୍ରାୟ 8-9 ବରଷ ହେଲାନ ମୁଇଁ ଅଭିନୟ କରୁଛେଁ। ନୂଆପଡ଼ା ଜିଲ୍ଲାର ବୁଡ଼େନ୍, ନୂଆପଡ଼ା ଡିଷ୍ଟ୍ରିକ୍ଟ ହେଡକ୍ୱାର୍ଟର, କାଣ୍ଡେତରା, କଳାହାଣ୍ଡି ତିଲଗାଁ, କେଗାଁ, ସବୁନ ମାନେ ଅଭିନୟ କରି ଆଉଛନ୍। ଇଟା ସ୍ୱତନ୍ତ୍ର ତାମାନେ ଗୁଟେ ପରିଚୟ ସୃଷ୍ଟି କରି ସାରିଲେ ଏମାନେ। ଶିକ୍ଷକ ମଧୁସୂଦନ ପାଣିଗ୍ରାହୀଙ୍କର କୋଶଲି ଭାଷାନେ ଡାଇଲଗ ଆଉ ଅଭିନୟ 7 ଦିନ ତକ୍ ଲୋକକେ ବାନ୍ଧିକିନା ରଖିଥିଲା। ତାକର ମନ୍ତ୍ରୀ ପରିଷଦ ମନକର ବି ଅଭିନୟ କହେଲେ ନ ସରେ। ଭିନ୍ ଭିନ୍ ଦିନେ କଂସ ମହାରାଜ କୁନୁଆ ମାନକୁ ନିଜର ସଭାକେ ଡାକିକରି ଭଲ୍ ମନ୍ଦ ବୁଝୁଥିଲେ। ଅଞ୍ଚଳର କଳାକାରମାନେ ମଚାନ ଦୁଲକେଇ ଦେଇଥିଲେ। ସୁରେଶ ସୁନା, କୁଣ୍ଡଲ କେଛୁରା ଆର୍ ରାଜକୁମାର ଗାୟକମାନେ ଆସି ସମ୍ବଲପୁରୀ ଅର୍କେଷ୍ଟ୍ରା କରିଥିଲେ। ବାକି ଆଡ଼େ ଯେନ୍ତା ବିଭିନ୍ନ ଭାଷାରେ ଧନୁଯାତ୍ରାଟା ହେସି, ଓଡ଼ିଆ ଭାଷାରେ ହେସି, କିନ୍ତୁ ଆମର୍ ଯେନ୍ କାଣ୍ଡେତରାରେ ଯେନ୍ ଧନୁଯାତ୍ରାଟା ହଉଛେ, ଇଟା ସ୍ପେଶାଲି କୋଶଲି ଭାଷାରେ ହେସି। ଆଉ ଆମେ ଇ କୋଶଲି ଭାଷାକେ ବହୁତ ଦୂର ପତେ, କମ୍ ସେ କମ୍ ଆମର୍ ଅଭିଯାନ ଅଛେ ଯେ ଇଟା ଦିଲ୍ଲୀ ପତେ ଯାଉ, ଆଉ ସମସ୍ତେ କୋଶଲି ଭାଷାକେ ଜାନୁନ୍, ତାର୍ ମହତ୍ୱକେ ବୁଝୁନ୍, ଆଉ ଆମର୍ ଇ ଯେନ୍ ଏରିଆର, ଯେନ୍ ଇ ଭାଷାରେ ଯେନ୍ ଧନୁଯାତ୍ରାଟା ହଉଛେ, ଇଟା ଯେତେ ବି ଅଛନ୍ ସବୁ କଳାକାରମାନେ ସବୁ ଆମର୍ ଲୋକାଲ, ଆମର୍ ଆଖପାଖ ଅଞ୍ଚଳର ଲୋକମାନେ ଅନ୍। ଅଞ୍ଚଳରେ ମୁସଲିମ ଧନୁଯାତ୍ରା ହଉଛେ, ଆମକେ ବହୁତ ଖୁସି ଲାଗୁଛେ। ଆମକେ ଆମର୍ କଲା ପ୍ରଦର୍ଶନ କରବା ଲାଗି ସୁଯୋଗ ମିଲୁଛେ। କାଣ୍ଡେତରାର କୋଶଲି ଧନୁଯାତ୍ରା ମହୋତ୍ସବ। ଆପଣମାନେ ଜାନିଥିବେ, ଆମେ ବହୁତ ଜାଗାରେ ବହୁତଟେ ଧନୁଯାତ୍ରା ଦେଖସୁଁ, ଯେନ୍ତାକି ବିଶ୍ୱ ପ୍ରସିଦ୍ଧ ଧନୁଯାତ୍ରା ଆମର୍ ବରଗଡ଼ରେ ହେସି, ଆଉ ଅନ୍ୟ ଡିଷ୍ଟ୍ରିକ୍ଟ ମାନକୁ ବି ବିଭିନ୍ନ ଜାଗାରେ ଧନୁଯାତ୍ରା ମାନେ ଏବେ ଗୁଟେ ଟ୍ରେଣ୍ଡ ହେଇଗଲାନ। କିନ୍ତୁ କାଣ୍ଡେତରାର ଯେନ୍ କୋଶଲି ଧନୁଯାତ୍ରା ରହୁଛେ, ଇତାର ଗୁଟେ ସ୍ୱତନ୍ତ୍ରତା ଅଛେ। ସ୍ୱତନ୍ତ୍ରତା ଇଥିର୍ ଲାଗି ଅଛେ ଯେ ଇନେ ଯେତ୍କି ବି କଳାକାର ଅଭିନୟ କରସନ୍ ଇ ଧନୁଯାତ୍ରାରେ, ସମସ୍ତେ କୋଶଲି ଭାଷାରେ ଏକା କହେସନ୍। ଆର୍ ସବକର୍ନୁ ବଡ଼ କଥା ହଉଛେ, ଯେତ୍କି କଳାକାର ଇନ ଅଭିନୟ କରୁଛନ୍, କଂସ ଠାନୁ ନେଇକରି କୃଷ୍ଣ ତକ୍, ସମସ୍ତେ ଲୋକାଲ କଳାକାର, ଆମର୍ ଇ ଅଞ୍ଚଳର ଲୋକାଲ କଳାକାର ମାନକୁ ଏକା ନେଇକରି ଇ ଧନୁଯାତ୍ରା ଅନୁଷ୍ଠିତ ହଉଛେ। ଇଟା ହଉଛେ ତାର୍ 2 ନମ୍ବର ବର୍ଷ। ଆରୁ ଇ ଯାତ୍ରା ପେଣ୍ଡାଲ ମାଧ୍ୟମରେ, ଇ ଧନୁଯାତ୍ରା ମଞ୍ଚ ମାଧ୍ୟମରେ କୋଶଲି ଭାଷାର ଆନ୍ଦୋଳନକେ ମାନେ ଆର୍ ଟିକେ ତୀବ୍ରତର କରବାର୍ ଲାଗି ଗୁଟେ ପ୍ରୟାସ ଚାଲିଛେ, ଇଟା ତାର୍ ଗୁଟେ ପାର୍ଟ ଏ। ଆଉ ଇନ ବହୁତ ସଂଖ୍ୟାରେ ଭିଡ଼ ଦେଖବାର୍ ଲାଗି ମିଲୁଛେ। ଶେଷ ଦିନେ ଧନୁଯାତ୍ରାରେ ସାମିଲ ହୋଇଥିବା ସବୁ କଳାକାରକେ ସମ୍ମାନିତ କରିଥିଲେ କଂସ ମହାରାଜ। ଆୟୋଜକ କମିଟିର ସଭାପତି, ସମ୍ପାଦକ ସାଙ୍ଗେ ସବକେ ମାନପତ୍ର ଦେଇକିନା ସମ୍ମାନିତ କରିଥିଲେ। ମୀନା ବଜାର ଆର୍ ଦୁକାନ ବଜାର ବହୁତ ଭିଡ଼ ହୋଇଥିଲା। ନୂଆପଡ଼ା ଜିଲ୍ଲା କାଣ୍ଡେତରା ଗାଁନୁ ଭାଗୀରଥି ଭୋଇଙ୍କ ରିପୋର୍ଟ, କୋଶଲ 24।